ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଷ୍ଟାର୍ଟ କର୍ମା ବେଲେ ଗଧା ପଧା ସବୁ ସରିଲାନ, ଘରର କାମ୍ ଧାମ୍ କିଛି ନାଇଁ କରବାର୍ ତେ, ଝାଡୁ ଫାଡୁ କିଛି ନାଇଁ ମାରବାର୍ ତେ। ଚାଉଲ ଟିକେ ବାଛି ଦେଇଛେଁ, ଚାଲ ଦେଖମା କେନ୍ ଅଛି। ତ ଫ୍ରେଣ୍ଡ ମାନେ, ଲଞ୍ଚର ତିଆରି ଚାଲିଛେ। ଦାଏଲ ଗରମ କରିଛେଁ, ତରକାରୀ ବି ଅଛେ ଗରମ। ନୁନ୍ ମିଶାବ, କାଲି କାନି ମିଶାମି। ଆଉ ଏଇଟା ଭାତକେ ଫ୍ରାଏ କର୍ମା। ଏଥିରେ ସବୁ ଖଡ଼ା ମସଲା ଚୁପିଛେଁ, ଆର୍ ତେଜ ପତର, କସ୍ତୁରୀ ମେଥିଟା ମାନେ ଦେଇଛେଁ। ଆଜି ବାକି ଜିରା ନାଇନ ଯେ ଜିରା ଟିକେ ଏଥିରେ। କାହିଁ ନାଇନ ଜିରା? କାଲି ନାଇନ। ଏଟା କରିଦେମା, ଟିକେ ଭାଜି ଦେମା, ଆଉ ସିଟି ମାରିଦେମା। ଦାଏଲ ଗରମ ହେଇ ସାରିଲା ପରେ ତୋର୍ କହେବାର ହିସାବରେ କାଲିକା ନୁନ୍ ନି ଦେଇ, ନୁନ୍ ଦେଇକରି ତରକାରୀକେ ଗରମ କର୍ମା। ଓକେ ବେବି। କାହିଁ ନୁନ୍ ନି ପକେଇଥାଏ କାଲିକା? ସରି ବାବା। ଆଉ ମୁଇଁ ଫେର୍ କହୁଥିଲି କାଁ ଅଲଗା ଲାଗୁଛି ଯେ। ନୁନ୍ ନି ଲାଗି ବୋଲୁଛୁ, ତୁଇ ବୋଲୁଛୁ ଫିକା ହେଇଛେ, ଘରର ମସଲା ଥି ବନେଇଛ, ହେଥିର୍ ଲାଗି ଏନ୍ତା ଲାଗୁଛେ। ମୁଇଁ ଜାଣିଛେ କାଁ କମି ଅଛି। ତୁଇ ତ ବଡ଼ା 10ଟା ଜିନିଷ୍ ବାକି ଦେଲୁ, ବାକି ସୋର୍ ନି ପାଇଲୁ ଯେ ନୁନ୍ ନି ଲାଗି ବୋଲି କରି। ନୁନ୍ ମିଶିଥିଲେ ଭଲ୍ ଲାଗିଥିତା। ନି ଲାଗୁଥିଲା ବେଲେ ଆଜି ନୁନ୍ ମିଶାବ, ଭଲ୍ ଲାଗଲେ ଫେର୍ ବି କେନ୍ତା କରବ? ଭଲ୍ ନି ଲାଗ୍ବା। କାଲି ନୁନ୍ ମିଶେଇ ଖାଇବା, ଭଲ୍ ନି ଲାଗେ। ଆଜି ଖାଇଲୁ। ମଜବୁରି। କାଲି ଏତେ ଖରାପ ଲାଗୁଥିଲା, କାଇଁ ଖାଇଲୁ? ମଜବୁରି। ମଜବୁରି ହେଲେ କାଇଁ ପଳଉଛୁ ଘରେ? ତୁଇ ପଲା। ଆଉ ମତେ ସ୍କୁଲ କାଲି ନି ପଠେଇ ଆଜି। ଏ ଛୁଟି କେଁ ଯେ? କିଏ କହେଲା? ନି ସେ ଛୁଟି ଆଜି। କାଲା, କାଣା ଅଛି ରେ ଛୁଟି ହେଟା? ମହରମ। ଭୋକ୍ ଲାଗଲାନ। ଆମର୍ ଟାୱାଲଟେ ପଡ଼ିଛି କେରେ ବାବୁ ଏଟା? କେନ୍ତା? ଗେଟ୍‌ରେ। ଯା, ବଜ। ଏଟା ସବୁ ଶୁଖେଇଦେନି। ଆଇଜ ଜହ ଆକ୍ଚୁଆଲି ନି ସେ କପଡ଼ା ଲତା, ଖାଲି ପିନ୍ଧିଲାଟା ବାହିର କର ବାବୁ ୟୁନିଫର୍ମ। କାହିଁ ଗଲେ ବାପା? କେଜାନେ। ଆଜିର ଲଞ୍ଚ ରେଡ଼ି। କେତେ ଥର କହେବ ଗୁଟେ ଜିନିଷ୍? କାଣା କାଣା କହ? କାଣା? ଭାତ, ଏଠି ବଢ଼ା ଚାଲିଛେ। ଜଲଦି କହେବ କି ନାଇଁ? ତୋର୍ କାଏଁ ହସୁଁ? ମୁଇଁ ତ କାମ୍ କରି କରି ଆଇଛେଁ ନା ବାବୁ, ସେଁ ସେଁ ହେଇଯାଉଛେଁ। ଦେଖ, ପନିର୍ କମ୍ ଥିବ ଯେ ରାତିରେ ଟିକେ ଆଡ଼ଜଷ୍ଟ କର୍ମା, ହେଲା? ପନିର୍ କମ୍ ନାଇଁ ଯେ ଆଲୁ ଦଉଛେଁ, ହେଲା? କାଏଁଟା? ଦାଲ୍ ଫ୍ରାଏ, ସେ ଡାଲମା ବାଲା। ଆଜି ରାନ୍ଧିନି କିଛି, ବାକି ଆଜି ଦେଖ କେତେ ଭଲ୍ ଭଲ୍ ତୁନ୍ ତରକାରୀ, ଖାଲି ଭାତ ଦୁରା ରାନ୍ଧିଥିନି। ଏଡେ କରିଛେ, ଏନ୍ତା କରି କିଏ ଶୁଇସି? ଆର୍ ଜଣେ ଇହାଦେ ଆସ୍ଲେ, 4 ବଜେ ଭାତ୍ ଖାଏବେ ଇହାଦେ ଗାଧି କରି। 4 ବଜେ ନି ସେ, 3:30। 4:30 ସମାନ ନି ସେ? ନାଇଁ ସେ। କେନ୍ତା ନାଇଁ ସେ? 4 ବଜେ ବହୁତ ଖରା ହଉଛେ। ହଁ। ଘଣ୍ଟା। ଅଧା ଘଣ୍ଟା ଯେ କାଁ ହେଲା? କେତେ ଯେ 3:30, ଖାଇବାର ଷ୍ଟାର୍ଟ କରୁନ୍ କରୁନ୍ ଇହାଚେନ୍ 4 ବାଜି ଯିବା। ଅଧା ଘଣ୍ଟାରେ କାଁ କାଁ ହେଇଯାଏସି ଜାନଛ? କାଣା କାଣା ହେଇଯାଏସି? ଅଧା ଘଣ୍ଟାରେ ଖାଇକରି ଶୁଇ ପଡ଼ବେ ଏମାନେ। କେତେ ତାର ବାପାର ସପୋର୍ଟ ନଉଛେ, ପଇସା ପତର ଦେଇଛନ୍ ଭେଲ ରେ ତତେ? କିଏ ପଇସା ଚୋର? ମନୁ ଆଜ୍ କହ, କିଏ ପଇସା ଚୋର କହ ତ ବେଟା? ମତେ କଥା ହେବାର ନାଇଁ। ହେ ବାବଦେ କଥା ହେବାର ନି ନ? ମୁଇଁ ଯେନେ ଲୁକେଇଛେ ସେ ଲୁକେଇଛେ। ମୁଇଁ ଜାନିଛେଁ। ବୋଇଲେ ତମେ ଆକ୍ସେପ୍ଟ କରୁଛ, ତମେ ପଇସା ଚୋର। ନାଇଁ, ବେଟି ହେଇଯାଇଥିବା। ସେ ଆକ୍ଚୁଆଲି କାଁ କରୁଛେ, 100 ଟଙ୍କା ତାର୍ ନି ଥାଇ। ମନେ 100 ଟଙ୍କା ଥିଲା। ମୁଇଁ ନି ଜାନି, ମୁଇଁ ଲାଷ୍ଟ ଟାଇମ୍ ଚେକ୍ କରି। ସେ କାଁ ବୋଲଛେ, ଲାଷ୍ଟ ଟାଇମ୍ ଚେକ୍ କଲା, 100 ଟଙ୍କା ଅଛି। 100 ଟଙ୍କା। ତମକୁ କିଏ କହିଲା ମୋର୍ ପକେଟରେ ରଖ? ମୁଇଁ ଜାନିଛେଁ, ମୁଇଁ ତ ଠିକ୍ ଜାନି। ହଁ, ଠିକ୍ ଜାନି। ଫିର୍ ମୋର୍ ପଇସା ନି ମିଲା ଜାନି ତ। କେତେ ଟଙ୍କା ବେଟା? 120। 120। ମୋରଟା। ମୁଇଁ ନି ଜାନି କାହାରଟା। ଆକ୍ଚୁଆଲି ଗୁଟେ ଜାଗାରେ ଲୁକେଇଛୁ। କାହିଁ ଲୁକେଇଛ ହେ ଜାଗାରେ? ହେ ଟପିକ୍ ପଡ଼ିଗଲେ ସିରିୟସ୍ ରାଗ ହେଇଯାଉଛି, ଜାନିଛ ତ ଫେର୍। ଖେଚଡ଼ ବାଚଡ଼ ରାଗ ନାଇଁ ସେ। ଭଲ୍ ଲାଗୁଛେ? ଇହାଦେ ଆଲୁ ଟିକେ ମିଶେଇ କରି ଫେର୍ ଝୋଲ୍ କରିଦେମି ହେଟାକେ, ଖାଲି ପନିର ପନିର ଅଛେ। କାଁ କରୁଛ? କାଁ? ତୋର୍ ଲାଗି ଆଜି ସନ୍ଧ୍ୟାରେ ବ୍ରେକଫାଷ୍ଟ ବନେଇଛେଁ। ଛୁଟି ଦିନେ ସନ୍ଧ୍ୟା ହେଲେ ଖାଏମି ଖାଏମି ବଲବୁ। ହଁ। ବେଲେ ଆଗରୁ ହିଁ ଚାଲାକ୍ ହେଇକରି ବନଉଛେଁ। ଏଟାର୍ ଲୁ ଭଲ୍ ମ୍ୟାଗି ନେ ବନେଇଥିତ, ମ୍ୟାଗି। ମ୍ୟାଗି ପଇସା ନାଇଁ ନ। ମୁଇଁ କୁରୁମ୍ କୁରୁମ୍ ପୁରା ଲାଲ୍ କରି ପୁରୀ ବନେଇଦେମି, ଲାଲ୍ ଲାଲ୍। ବାକି ସେଥିର୍ ସାଙ୍ଗେ କାଣା ଫେର୍ ଖାଏମି ନି ବଲବୁ, ଗରମ ଗରମ ଖାଇଦେବୁ। ବାକି ତାର୍ ଆଗରୁ ତେଲ୍ ମାଖି କରି ମୁହଁ କାନ୍ ଧୋଇ କରି କ୍ରିମ୍ ପାଉଡର ମାଖିଲେ ଯେ ଦେମି, ନାଇଁ ତ ନି ଦିଏ। ଠିକ୍ ଅଛେ, ମୁଇଁ ଭୁକେ ରହିଦେମି। ଠିକ୍ ଅଛେ, ଲାଲ୍ ଲାଲ୍ ପୁରୀ ବନେଇଦେମି, ଲାଲ୍ ଲାଲ୍ ପୁରୀ। ଭଟୁରେ ବନେଇଥିତ କିନି ପୁରୀ ଜାଗାରେ। ପୁରୀ ଆଉ ଭଟୁରେ କାଁ ଡିଫରେନ୍ସ ଅଛେ? ବାବା, ଏତେ ବହୁତେ ସାମାନ ପଡ଼ସି ରେ ବାବା। କାଁ କାଁ? ଦହି ପଡ଼ବା, ସୁଜି ପଡ଼ବା, ମଇଦାରେ ବନସି, ଅଟାରେ ନି ବନେ। ନି ନ ଭେଲି ସାମାନ ମାନେ। କାଲ୍ ଜାନି ନ, ଅନି କର। ଦେଖ, ଲାଲ୍ ଲାଲ୍ ଦେବେନି, ଲାଲ୍ ଲାଲ୍। ପାପଡ଼ ବାଗେ ହେଇଛେ। କେନା କହେସି, ଜଲଖିଆ ତ ଜଲଖିଆ ବାଗେ ବନାମି। ପୁରା ଫୁଲ୍ଲା ଫୁଲ୍ଲା ପୁରୀ ଲାଲଟା ବ୍ରେକଫାଷ୍ଟ ଭଲିଆ ଯେନ୍ତା ଦିଶୁଛେ, ହେନ୍ତାଟା ନେଇ ଦଉଛେ। କବାଟ ଖୋଲ। ଦେଖ, ଗରମ ଗରମ। କେନ୍ତା ଲାଗ୍ବା? ଖାଇକେ ଦେଖା। କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ହେଲା, ମନ ଖୁସ୍? ତରକାରୀ ଗୁଟେ ହେଇଥିଲେ ଭଲ। ତରକାରୀ କହେନି, କହିଥିଲି ନା? ନୌଟଙ୍କି ନେଇ। ମୋରଟା କୁରୁମ କୁରୁମ ନି ହେ। ମେଘ ଆସୁଛେ ବର୍ଷା ହେବାର୍ ଲାଗି, କେଡ଼େ ମେଘ, ଆରୁ ଇଆଡ଼ୁ ବି ଆସୁଛେ। ହାଏ, ଆଏଜ୍ ତ ବର୍ଷା ହେଇଯିବା ବଲି ଲାଗୁଛେ। ଆଉ ବାକି ହିଆଡ଼େ ନିନ ମେଘ, ହିଆଡ଼େ ଖାଲି ଅଛେ। ଗାଡ଼ି କେନ୍ତା ଦିଶୁଛେ, ପୁରା ଲାଲ ଗଲ ଗଲ। ଆର୍ ସାର୍ଟଲେସ୍ ପର୍ସନ୍ ବି ଅଛନ୍। ଆର୍ ଇଟା ଗୁଟେ କାଣା? ଇଟା ସେମଲେସ୍ ପର୍ସନ୍। ଦେଖ, ପ୍ରେଜେଣ୍ଟ କର୍ମା ନା। ମତେ ଗିନା ଗୁଟେ ନି ଆନିଦେଲ ଯେ ରେ। ତ ଫ୍ରେଣ୍ଡ ମାନେ, ଆଜି ଡିନର ତୟାରୀ ତ ସଲାନ। ତ ଭିଡ଼ିଓ ଏଣ୍ଡ କର୍ମା। ଜହାନ ବଜ। ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। Okay, bye.